କାଣା ଏ ରେ ବୋଲବେ ଯେ ରେ? କେନ୍ତା ସୁଟିଂ କରବୁ ରେ? ଝାଡ଼ା ଏ ବୋଲମା। ଭାତ୍ ଆନବୁ ଯା। ଖା ତ। କେତେଟା ଗଲାନ କି? ଚାରିଟା। ଚାର୍। ତାର ପାଇନ ଗୋଟେ। ମୁଇଁ ଟିକେ ଖାଲି କମ୍ ଟିକେ ଖାଇବା ଦେଖି ନି ପାରେ। ମିର୍ଚା। ହଁ। ଲାଗିଛେ ତୁନିଆ ବାଲା ବି ତେଲ ବଜେଇ ଦେସି ଘରେ। ହେ ବାଲ୍ଟିନ୍ ନେ ପାଏନ୍ ଟିକେ ଆନିଥିବୁ ଯା। ହଁ, ପିଇବୁ ଯେ। ଯା। ଚଲ୍। ହଁ, ହଁ, ଆଇ। ଯା। ପାଏନ୍ ନାଇନ କେ? ପାଏନ୍ ଅଛେ ମଗରେ। ନାଇନ, ନାଇନ, ନାଇନ। ନାଇନ, ଆନବ ଯ। ପାଏନ୍ ଟିକେ ଆନିଥିବୁ ବୋଲେ କେନ କା? ତୋର୍ ଦାନ୍ତ। कल हुआ कुत्ते के साथ लड़ाई, आज हुआ मिक्सचर के साथ टकराई। कब कब क्या क्या होता है पता नहीं। आज नाइट में होगा हंस के साथ लड़ाई। ଚଲା ନ ବୁଝା ନାହେଲେ। ନାଇଁ ରେ। हो गया। କେତେ, ପାଞ୍ଚଟା ହେଲା ଯେ? ସିକ୍ସ। ତିନ୍, ପାଞ୍ଚଟା ହେଲା। ହେଲା। ହଉ, ହଉ, 10ଟା ହଉ। ଖାଲି ପାଞ୍ଚଟା। ନାଇଁ ରେ, ଆର୍ କେନ୍ତି ଖାଇମି ରେ? ଆଉ ଗୁଟେ ଦୁଇଟା ହେଲା। ବଡ଼ଟା ଗୁଟେ। ଆଉ ଚାରିଟା ମଦ ହେଲା ବେଲେ ସରଲା। ନାଇଁ। ଆନବା ତ। ତୁଇ ଯୁଡ଼େ ଖାଇଯାଏ ତାକା ମା। ମୁଇଁ ଖାଇଛେଁ। ନାଇଁ, ଖାଇଲେ ଯାଏ। ମୁଇଁ କଞ୍ଚା ଖାଇଛେଁ, ଶୁଖା ଟିକେ। ତୁଇ ଖାଇଲେ ଯାଏ। ଖା, ଖା, ତୁ ଖା, ଆଉ ଟିକେ ଖାଇଦେ। ଆଚାରର୍ ଫେର୍ ଇଆଡ଼େ କେତେ ମିର୍ଚା ଜାନିଛୁ, ଖାଲି ଆଚାର ଖାଇଲେ ତୁଇ ଅଲଗା ହେବା। ସେ ଯେନ୍ କାଣା କି? ହଁ, ହେନ୍ତା କର। ଚାକୁ ଚାକୁ କରିଥିସି ନ। ଧର୍, ପାଏନ୍ ଟିକେ ପିଇ ଦେ, ହଁ। ଖା। ଖା ବେ, ମିର୍ଚା ଖା। ହେଇଗଲା। ହଁ, ତୁଇ ହାରିଗଲୁ ବେ। ତୁଇ ତ ଖାଇଦେ ପାଞ୍ଚ ଛଅଟା। ମୁଇଁ କାହେଲେ ଖାଇମି? ତୁଇ ତ ପହେଲା ହାର ମାରଲୁ ନ। ତୁଇ ତ କହେଲୁ। ତୁଇ ମଦ ନାଇଁ ଢେଲୁଛି। ମଦ ଦେମି ବୋ ଭାଇ, ମୋର୍ ଜବାବର୍ ଜବାବ ହେ। ପକ୍କା ଦେମି। ବେଲେ କ୍ୟାସ୍ ମୋର୍ ହାତେ ଦେ। ସବୁ ଖାଇଦେବୁ। मेरा भी हो गया। अभी थोड़ा ଆଚାର ଟିକେ ଦିଅ। ଦେ, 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 ଆଚାର ଦେ। ଝୋଲ୍ ବାଇଟା ଦେ, ତାମାନେ ଏନ୍ତା ବୁଥି ବୁଥି ଖାଇ ପାରବା। ଏହା ଦେଖ, ସ୍ପିଡ୍ ମାରଲା ହୋ। ହଁ, ହାତରେ। ଝୋଲ୍, ହଁ। हो गया। କେତେ ପଇସା ଦେବା ଯାଅ? କି ଜାନେ କେତେ ପଇସା ଯେ? ଲେଖା ହେଇଥିବା। ଆଁ କର ଟିକେ, ଆଁ କର ଟିକେ, ଆଁ କର, ଆଁ କର, ଆଁ କର, ଆଁ କର, ଆଁ କର। Guys, win. ଆର୍ ଟିକେ ହେଲା, ଆର୍ ଟିକେ ଯାଉଛେ। ପାଏନ୍ ଟିକେ ଦିଅ, ପାଏନ୍ ଟିକେ ଦିଅ ପିଇବା। ପାଏନ୍ ଦେଇଛି କେ? ହେଲା। ସେ ଏଟା ଚାକ୍ ଚାକ୍ କରନୁ। ହଁ, ହେନ୍ତା ସୁଟିଂ ହଉଛେ ପୁରା ବାବା। ଚାକ୍, ଚାକ୍, ଚାକ୍। ହଁ, ହେଲା ପାଏନ୍। ହେ ବାଲ୍ଟିନେ ପାଏନ୍ ଅଛେ, ଧୁଇ ଦେ ଆର୍ ପିଇବୁ। ଆରେ ମଗ୍ ଆନ, ମଗ୍ ଆନ। अलविदा। କାହିଁକି ଗହତି ଗଲା ବୋଧେ।